ଯେନ୍ଥିର୍ ଲାଗି ଘର୍ ବାଲେ ଭଲ୍ କବାର୍ ତେନ୍ଟେ ଖୁଜି ଖୁଜି ଅଥା ହେଇଗଲେ ନା। ମାତର୍ ଭଲ୍ କବାର୍ ତେନ୍ଟେ ଇ ଯୁଗରେ ମିଲବାଟା ଆର୍ ଓଡ଼ିଶା ଗଭର୍ନମେଣ୍ଟରେ ଜବ୍ କାହାରିକୁ ବି ନାଇଁ ମିଲବାର୍। ଏତେ ଦିନକେ ଯେନ୍ ଟିକଟକ୍ ବ୍ୟାନ୍ ହେଇଛେ, ଟ୍ୟାଲେଣ୍ଟଲେସ୍ ଟିକଟକର ମାନେ ଏକ ତ ଘର୍ ଘର୍ କବାର୍ ତେନ୍ ହେବା ଲାଗି ଯାଉଛନ୍ ଅର୍ ଟ୍ରେନ୍ ଷ୍ଟେସନରେ ଶାଢ଼ୀ ପିନ୍ଧବା ଲାଗି ଫର୍ମ ଫିଲ୍ଅପ୍ ଆପ୍ଲାଏ କରି ସାରଲେ ନା। ତ ଆଜିର୍ ଡାଉଟ୍ ଇଟା ହେଲା କି ଏତେ ଯେନ୍ କମ୍ପିଟେଟିଭ୍ ୱାର୍ଲଡରେ କାଣା ଗୁଲୁର ଫ୍ୟାମିଲିକେ ଗୁଟେ ଭଲ୍ କବାର୍ ତେନ୍ ମିଲି ପାରବା? Let's see. ତମେ ବି ଘରର୍ କାମ୍ କରି ଆସିଛ କେଁ? I don't do ଘର କାମ, I do homework. ବୁଲୁ, ଜେଜେମା ସାଙ୍ଗେ ବସବୁ ଯା ଚୁପଚାପ। ତୁମର ନାଁ କାଣା କହଲ? Actually, I born in spring, so ମୋ ନାଁ ବାସନ୍ତୀ। ମା, ଭଏସ୍ ଶୁନଲେ ଇଟା ବାସନ୍ତୀ ଜାଗାନେ ବସନ୍ତା ଏନ୍ତା ଲାଗୁଛେ କି ନି? ହଁ, ହେଇଥିବ। ସେ ବାରିପଦା ଟିକଟକର ୟୁଜର। ଅଣ୍ଡିରା ହେଇକି ଚାକିରି ପାଇଲାନି, ମାଇ ହେଇକି ଆଇଛି। ହଉ, ଖାନା ବନେଇ ଜାଣିଛ? Why? You don't know how to cook? ଖତ୍ କଥା ନାଇଁ କହ, କାମ କରି ଆସିଛ ବୋଇଲେ କାଣା କାଣା ତୁମେ କରିପାରବ ଚୁପଚାପ କହ। TV, fridge, dining table, Godrej, sofa, ଏସବୁ ମୁଁ ସଫା କରିପାରିବିନି। ମୋ ଜାମା ମଇଳା ହେଇଯିବ। ଆଉ କାଣା ସେ କରବ? ତମ ମେକଅପ୍ ୟୁଜ୍ କରିବି ଆଉ ଇନଷ୍ଟାଗ୍ରାମ ରିଲ୍ରେ ଭିଡ଼ିଓ ଛାଡ଼ିବି। ତମ ଘରକୁ କୁଣିଆ ଆସିଲେ ମୁଁ ଇଂଲିଶରେ କଥା ହେବି। ତାପରେ ପ୍ରତି 2 ଘଣ୍ଟା କାମ ପରେ ଘଣ୍ଟାଟେ ଟିଭି ଦେଖିବି। ଏ ବୋହୂ, ତୁ ୟା ବେକ ଚିପିବୁ ନା ମୁଁ ଚିପି ଦେବି? ମା, ବାପା ସମ୍ବଲପୁର ଜାଗାନେ ଅଲଗା କେନ ପୋଷ୍ଟର ମାରିଦେଲେ କେଁ? ସବୁ କଟକିଆନ୍ କବାର୍ ତେନ୍ ମାନେ ଆସୁଛନ୍ ନା ଯେ? କାଇଁ, କଟକିଆଣି ପାଇଟିଆଣି ଆଇଲେ ତୋର କଣ ପ୍ରୋବ୍ଲେମ ହଉଛି? ପ୍ରୋବ୍ଲେମ ନାଇଁ ଯେ, ସେ ମୋର୍ ଚିନ୍ତା କରୁଛେ। କଟକିଆନ୍ କବାର୍ ତେନ୍ଟେ ଆଇଲେ ତମକୁ ସିନା ସାଙ୍ଗ ମିଳିଯିବା କଥାବାର୍ତ୍ତା କରବା ଲାଗି। ଘରର କାମ ପତର କିଏ କରବା? ଆରେ ନାତିଆ, ତୁ ଏମିତି ଭାବୁଛୁ? ନାଇଁ ନାଇଁ, ମୁଇଁ ହେନ୍ତା କେତେ ଚୁପ୍! ବହୁତ ଗୁଟେ ବଡ଼ ଲଗେଇ ଯାଉଛେ। ମା, ମୁଇଁ କଥା ହଉଛୁ ପରେ ତୁଇ କାଏଁ ମଝିରେ ପୁରୁଛୁ? ମା, ଗାଲି ଦଉଛୁ। ହଁ, ମୋର୍ ପୁଅ କେତେ ଭଲଟା। ଦେଖଲ ମା, ମୋର୍ ପିଲା ମୋର୍ କେତେ ଚିନ୍ତା କରସି। ହଉ ରେ ବାପା, ଆଜି ମାର ପଟିଆ ହେଇଗଲୁ। ଚୁରୁନ ଖାଇଲା ବେଳକୁ ପଇସା ମାଗିବୁ, ସେତେବେଳେ ଦେଖିବି। ମା ଲାଗି ବୁଢ଼ୀର ବ୍ୟାଙ୍କ ଗଲା। ଖୁବ୍ ପଚରୁଥିସ ନା? ଆଜି ମୁଇଁ ପଚରୁଛେଁ। କାଣା ରାଗଲ ଭେଲ୍? ନାଇଁ ତ। ଯାତ୍ରୀଗଣ ଦୟାକରି ଧ୍ୟାନ ଦିଅନ୍ତୁ, ଟିଟଲାଗଡ଼ ଷ୍ଟେସନରେ ଟ୍ରେନ୍ ଏବଂ ଭଲ କବାର୍ ତେନ୍ ସବୁବେଳେ ଲେଟ୍ରେ ହିଁ ଆସନ୍। ଆପଣଙ୍କର ଅସୁବିଧା ଲାଗି ଆମେ ଦୁଃଖିତ। ଇମା, ତୁମେ ଫେର୍ କେନ୍? ତୁମର ନାଁ କାଣା? ତୁମେ କେନ୍ ଗାଁ ଟୁକେଲ୍? ତୁମେ କେନୁ ଆଇଛ? ମୋର୍ ନାଁ? ଭାବି ଦେଖ। ହାଇ ଏଭ୍ରିୱାନ୍, ମୋର୍ ନାଁ ତମେ ଗେସ୍ କର। ନା ନା, କାଇଁ ଫୋକଟ୍ରେ ଶୁନଲ? ଆଉ ତମେ ଯଦି ଚାହୁଁଛ ମୁଇଁ ୟାଙ୍କର ଘରେ କବାର୍ ତେନ୍ ହେଇକିନା କାମ କରମି, ଚ୍ୟାନେଲକେ ସବସ୍କ୍ରାଇବ କରିଦିଅ ଆର୍ ପାଖେ ଯେନ୍ ଘଣ୍ଟି ନାଇଁ ଅଛି, ତାକେ ଚିପି ଦିଅ। ଆମର ନୂଆ ଭିଡ଼ିଓ ଆଇଲେ ତୁମେ କବାର୍ ତେନ୍ ହେଲେ ଘଣ୍ଟି ଟିଂ ଟିଂ କରବା। ଯାଉଛେଁ। ଜୟ ମା ସମଲେଇ।